ହ୍ୟାଲୋ ଏଭ୍ରିୱାନ୍, ତ ଆଜି ଦେଖୁନ୍ ଗୁଟେ ଭେଣ୍ଡିର ରେସିପି ବନାମା, ଭେଣ୍ଡି ଆଉ ପିଆଜ ଦେଇକରି। ତ ଇନ ଭେଣ୍ଡିକେ ମୁଇଁ ସବୁ ଧୋଇ ଦେଇଛେଁ ଭଲ୍ କରି, ଆଉ ଭଲ୍ କରି ପୁଛି ଦେଇଛେଁ, ପାଣି ବିଲକୁଲ୍ ଦେଇନ। ତ ଏବେ ଆମେ କାଟିଦେମା। ଦେଖୁନ୍, ବେଶୀ ବଡ଼୍ ନାଇଁ, ବେଶୀ ଛୋଟ୍ ନାଇଁ, କାଟିଦେମା ଆମେ ମିଡ଼ିୟମ୍ ସାଇଜ୍ରେ। ତ ମୁଇଁ ଇନ ସବୁ ଭେଣ୍ଡିକେ କାଟି ଦେଇଛେଁ। ପୋକ୍ ଦେଖିକରି କାଟବେ, କାଏଁକି ପୋକ୍ ଭିତରେ ପୋକ୍ ହେଇଯାଇଥିସି। ତ ଇନ ମୁଇଁ ସବୁ ଭେଣ୍ଡିକେ ଇନ କାଟି ଦେଇଛେଁ। ଏବେ କଡ଼େଇ ବସାମା। କଡ଼େଇ ଗରମ ହେଲା ପରେ ଇନ ମୁଇଁ ସୋରଷ ତେଲ୍ ନଉଛେଁ। ସୋରଷ ତେଲ୍ ଟିକେ ବେଶୀ ନେବେ। ତାପରେ 1 ଚାମଚ ଇନ ଜିରା ନଉଛେଁ, ଆଉ କଞ୍ଚା ମିର୍ଚା ଦୁଇଟାକେ କାଟି ଦେଇଛେଁ ଛୋଟ୍ ଛୋଟ୍ କରି, ଆଣ୍ଡ ଲେସୁନ୍ ଟିକେ ବେଶୀ ନେବେ ଏଥି। ଆଉ ଲେସୁନ୍କେ ବି ଇନ ମୁଇଁ ଲମ୍ବା ଲମ୍ବା କରି କାଟି ଦେଇଛେଁ। ଲେସୁନ୍ଟା ଟିକେ ଗୋଲ୍ଡେନ୍ କଲର୍ ଆସିଗଲା ପରେ ଆମେ ଇନ ପିଆଜକେ ଦେଇଦେମା। ପିଆଜକେ ମୁଇଁ ଦୁଇ ତିନିଟା ପିଆଜ ନେଇଛେଁ, ତିନିଟା ପିଆଜ ନେଇଛେଁ। ତ ଇନ ପିଆଜକେ ବି ମୁଇଁ ଲମ୍ବା ଲମ୍ବା କରି କାଟି ଦେଇଛେଁ। ତ ଦେଖୁନ୍, ପିଆଜଟା ବି ଇନ ଟିକେ ଲାଲ୍ କଲର୍ ହେଇଯାଇଛେ। ତ ଏବେ ଆମେ ଭେଣ୍ଡିକେ ଇନ ଦେଇଦେମା। ସବୁ ଭେଣ୍ଡିକେ ଇନ ଦେଇଦେବେ ଆଉ ଭଲ୍ କରି ମିକ୍ସ କରିଦେବେ। ଭେଣ୍ଡିଟା ଟିକେ ସଫ୍ଟ ହେଇଗଲା ପରେ ଦେଖୁନ୍, ସବୁ ଭେଣ୍ଡିକେ ମୁଇଁ ଇନ ମିକ୍ସ କରିଦେଇଛେଁ। ତାପରେ ଇନ ଲୁଣ ଆଉ ହଲ୍ଦି ଟିକେ ବାଗର ଦେଇକରି ଆମେ ଭଲ୍ କରି ମିକ୍ସ କରିଦେମା, ଯେନ୍ତା ଟିକେ ଭେଣ୍ଡିଟା ସିଝିଯିବା। ତାପରେ ଇନ ମିର୍ଚା ପାଉଡ଼ର, ଜିରା ପାଉଡ଼ର ଆଉ ଧନିଆ ପାଉଡ଼ର ଦେବେ, ପାଣିଟା ଟିକେ ଶୁଖିଯିବା। ତାପରେ ଇନ ଆମଚୁର ପାଉଡ଼ର ଦେବେ, ଟିକେ ଖଟା ଲାଗଲେ ଭଲ୍ ଲାଗ୍ବା ଭେଣ୍ଡିଟା। ତାପରେ ସବୁକେ ଆମେ ମିଶେଇଦେମା। ତାପରେ ମତେ ଇନ ଲୁଣ କମ୍ ଲାଗଲା, ତ ଆଉ ଟିକେ ମୁଇଁ ଇନ ଲୁଣ ଦେଇ ଦେଇଛେଁ। ଆଉ ସବୁକେ ଭଲ୍ କରି ମିଶେଇ ଦେଉଛେଁ। ଇନ 5ରୁ 10 ମିନିଟ୍ ଭଲ୍ କରି ଆମେ ଭାଜିଦେମା ଭେଣ୍ଡିଟା। ତ ଦେଖୁନ୍, ଇନ ଭେଣ୍ଡିଟା ଆମର୍ ଭଲ୍ କରି ସିଝି ଯାଇଛେ ଆଉ ହେଇଯାଇଛେ। ତ ଆପଣମାନଙ୍କୁ ଯଦି ଏ ରେସିପିଟା ଭଲ୍ ଲାଗିଛେ, ପ୍ଲିଜ୍ ଲାଇକ୍ ଆଉ ସବସ୍କ୍ରାଇବ୍ କରିଦେବେ, ଆଉ ଆପଣମାନେ ବି ଭେଣ୍ଡି ରେସିପିଟାକେ ଜରୁର ଟ୍ରାଏ କରବେ।